କେନ୍ତା ଅଛ? ଭଲ୍ ଥିବ। I Hope ସଭେ ନିଜ ନିଜର ଘରେ ଥିବ, ସେଫ୍ ଥିବ। ମୁଇଁ ବି ଘରେ ଅଛେ, ଫିଟ୍ ଆଣ୍ଡ ଫାଇନ୍ ଅଛେ। ସୋ ଏଖେନ୍ ଟାଇମ୍ ହଉଛେ ଇଭିନିଂର 6, 6, 6:30 କହ। ଆମେ ପୁରା ରେଡି ସେଡି ହେଇଯାଇଛୁ। ଆଉ ଆଜିର ମୋର୍ ଲୁକ୍ ଟିକେ ଦେଖ, ଏନ୍ତା ନର୍ମାଲ ଜିନ୍ସ ଆଉ ଟି ସାର୍ଟ ପିନ୍ଧିଛେଁ। ତ ଏଇନା ମୋର୍ ଦିଦି ତାର ତ पूरा दर्पण में घुस गई है। ତ ସେ ବି ରେଡି ହଉଛେ, ମୁଇଁ ତ ରେଡି ହେଇ ସାରି ଗଲି ନା, ମୁଇଁ ଟିକେ ବେଲ ଲାଗ୍ସି ନା ମୋଟା। ସୋ ଏଖେନ୍ ଆମେ ଯାଉଛୁ, ଥମ୍ବନେଲ୍ ନୁ ତ ଦେଖିକିରି I think gas କରି ପକେଇଥିବ ନା ଆଏଜ୍ କାହିଁ ଯାଉଛୁ ଯେ, ବଟ୍ ହେଲେ ବି ମୁଇଁ କହି ଦଉଛେଁ, ଆଏଜ୍ ଆମେ ଯାଉଛୁ NTPC ଭିତରକେ, ମାନେ ଲାଇଫ୍ରେ ଫର୍ଷ୍ଟ ଟାଇମ୍ ଭିତରକେ ଯାଉଛୁ। ଏନ୍ତା ବାହାରୁ ବାହାରୁ ଆମେ, ମାନେ ଆମର୍ ଗାଁରେ NTPC ହେଇଛେ, ବାକି ଆମେ ନିଆଡୁକୁ ହେଲା। ତ ଆଏଜ୍ ଯାଉଛୁ ଭିତରେ, ମେଲା ହେଇଛେ, ମାନେ ସବକେ ମାନେ ମୌକା ଦଉଛନ୍ ଦେଖବାର୍ ଲାଗି ତାଙ୍କର୍ ଭିତରିଆ ଭିତରିଆ ଜିନିଷ୍ କେ। ତ ଯୋଉ, ମୁଇଁ ଦେଖିବି, ତମକେ ମାନକେ ବି ଦେଖାବି କାଣା କେନ୍ତା ଅଛି ଯେ। ଆମେ କିଛି ନି ଜାନୁ, ଗଲେ ହିଁ ସବୁ ଜିନିଷ୍ ଜନା ପଡ଼ବା। ସୋ ଆମର୍ ଗାଁର ବି କେତେ ଲୋକ୍ ରେଡି ହେଇଛନ୍, ଆମେ ବି ଆମର୍ ଘରର୍ ଲୋକ୍ ଯାଉଛୁଁ। ସୋ ଚଲ, ତମକେ ବି ନେଇକରା ଯିବି ମେଲା, ସେଟା ବି NTPCର। ସୋ ଏଇଟା ମୋର୍ ଝିଅ ରେଡି ହେଇଗଲାନ, ଆଉ ଏଇଟା ବାହାରୁଛେ। ଆଉ ଆମର୍ ଗାଁର ବହୁତ ଲୋକକେ, ମାନେ ତାର୍ ସାଙ୍ଗମାନକେ ବି କହିଛେ କହ ସାଙ୍ଗେ ଯିବାର। ଆଉ ବହୁତ ଖୁସିର କଥା କି NTPC ବାଲା ମାନେ ସଭେ ଦେଖିଯିବେ କହିକିରା ଗାଁ ଗାଁକେ ବସ୍ ବି ପଠଉଛନ୍। ଏଇଟା ଗୋଟେ ବହୁତ ଖୁସ୍ ଲାଗଲା ଦେଖିକରି। ରାଜି, ମୋ ବେଟି ଆସିଛି କି? ବିହା କରି ଯାଇଥିଲା ଆଜି ମୋର ବେଟା। ତମେ ନାଇଁ ଯିବା? ବସ୍ ଆସିଛି ନା ଗୋଟେ ଆମର ଗାଁ କି? ସୋ ଯେନ୍ତା କି କହେଲି, ବସ୍ ଆସିଥିଲା ସବକେ ନେବାର୍ ଲାଗି, ଆଉ ବାକି କିନି ଯେ ଯାଏଥି ଯେ ପାର କହ, ବାକି ସବକର୍ ନେ ତ ଯିବାର ଆଏବାର୍ ଲାଗି ସୁବିଧା ନି ଥାଏ ନା, ହେଥିର୍ ଲାଗି ମାନେ ଆମର୍ NTPC ବାଲା ବସ୍ ପଠେଇଛେ। ଆଉ ଯାହାନେ ସୁବିଧା ଯଦି ଅଛେ ବେଲେ ବାଇକ୍ ଇଟା ସେଟା ନିଜର୍ ଫୋର୍ ହ୍ୱିଲର୍ରେ ବି ଆସୁଥିଲେ। ତ ଇଟା ମୁଇଁ, ମୋର୍ ଜିଜୁ ଆଉ ଧରିତ୍ରୀ କରିକିନି ସ୍କୁଟି ଥି ଯାଉଛୁଁ। ଏଇଟା ହଉଛେ ଆମର୍ NTPC ଜ୍ୟୋତିନଗରର ମେନ୍ ଗେଟ୍। ଇଦିନୁ ହିଁ ଏଣ୍ଟ୍ରି ହେସି କହ। ତ ଏଇନା ଆମେ ମୋର୍ ମାମା ଓକେ ଟାକିଛୁଁ। ହେଲମେଟ୍ ପରେ ଚେକିଂ ହଉଛେ, ହେଲମେଟ୍ ନି ହେଲେ ଢୁକିକେ ନି ଦେବାର୍। ତ ଦେଖୁଛୁ ଆମେ କିଛି ଗୁଟେ ଯୁଗାଡ଼ ବସେଇକରା। ସୋ ଏଇଟା ଆମେ ପହଞ୍ଚିଲୁ, ବାକି ହେଲମେଟ୍ ନି ନ ବେଲେ କେନ୍ତା କରି ହେସି? ସୋ ଇଟା ଆମେ ପଲେଇ ଆସ୍ଲୁ। ଏଇନା ବହୁତ ସାରା ଗେଟ୍ ଥିଲା, ବାକି ଇଟା ଆମେ ଆସୁଛୁଁ। ୱେଲକମ୍ ଆଜାଦି କା ଅମୃତ ମହୋତ୍ସବ କିଛି ଏନ୍ତା ଲେଖା ହେଇଛେ। ଏଇଟା ଆମେ ବ୍ୟାକ୍ ସାଇଡ୍ ଦିନୁ ଯାଉଛୁଁ ହେଲା, ଫ୍ରଣ୍ଟ ସାଇଡ୍ର ଗେଟ୍ ଅଲଗା ଆଡ଼େ ଅଛେ। ଆଉ ଇ ଭିତରେ କିନି NTPCର ମାନେ ଷ୍ଟାଫ୍ ଯେନ୍ ଯେନ୍ ମାନେ ରହେସନ୍ କିନି, ସେମାନେ ରହେସନ୍, ଆଉ ସେମାନେ ହିଁ ସାୟଦ୍ ଅର୍ଗାନାଇଜ୍ କରିଛନ୍, ହେତ୍କି ତ ନି ଜାନି, ବଟ୍ ଯେ ମାନେ କିଏ କରିଛନ୍ ଯେ ନି ଜାନି, ବଟ୍ ମାନେ ଇନେ ଯେନ୍ ଛୁଆମାନଙ୍କର୍ ଦୁଲି ଦୁଲା ଅଛେ କିନି ସବୁ ଫ୍ରି, ମାନେ ସବୁ ଛୁଆମାନଙ୍କର୍ ଫ୍ରି ଅଛେ। ଆଉ ଭିତରେ ବି ବହୁତ ସାରା ଜିନିଷ୍ ଅଛେ, ଚଲ ମୁଇଁ ତମକେ ଦେଖଉଛେଁ। ସୋ ଦେଖି ପାରଲ ହେନେ କେତେ ସୁନ୍ଦର ବନା ହେଇଥିଲା। ଆଉ ଆଜାଦି କା ଅମିତ ନୁହେଁ, ଅମୃତ ମହୋତ୍ସବ ଏ। ମୁଇଁ ଟିକେ ମିଷ୍ଟେକ୍ ପଢ଼ି ଦେଇଥିଲି କହ ଯେ, ଚଲସି ଚଲସି। ତ ଇଟା ଆମେ ଇଟା ମାନେ ଭିତରକେ ଢୁକୁଛୁଁ। ଆଉ ଇନେ ମାନେ କ୍ୟାମେରା ଉମରା, ଆଉ ଇ ଭିତରେ ଯେତ୍କି ବି ଅଛି କିନି ଜିନିଷ୍ ମାନେ ଷ୍ଟଲ୍ ମାନେ ମଢ଼େଇଥିଲେ, ସବୁ ହ୍ୟାଣ୍ଡକ୍ରାଫ୍ଟ ମାନେ ବନେଇଥିଲେ। ଆଉ ଇନେ ଦେଖ, ବହୁତ ବ୍ୟୁଟିଫୁଲ୍ ଆମର ଇଟା ତ କେନ୍ ଜାଗା ଏ ଯେ ଜାନିନି, ମାନେ ଇଟା କେନ୍ ଜାଗାର କରୁଛନ୍, ବଟ୍ ଆଗାଡ଼ି କିନି NTPC, ମତଲବ ଆମର ଯେନ୍ NTPC ଅଛେ କିନି, ସେଟା ହିଁ ପୁରା ବନା ହେଇଛେ। ସୋ ଇନେ ଦେଖ, କେତେ ସୁନ୍ଦର ଭାବରେ ପୁରା ବନେଇଛନ୍। ଆଉ ବି ବହୁତ ଜିନିଷ୍ ଥିଲା, ମାନେ ଇ ସବୁ ଜିନିଷ୍ ଗୁରାକ ଯେନ୍ଟା କି ମାନେ ୟୁନିକ୍ ୟୁନିକ୍ ଜିନିଷ୍ ଦେଖବାର୍ ଲାଗି ଥିଲା। ଏନ୍ତା ନି କି ମାନେ ସବୁ ସେ ସେମ୍ ମେଲା ଲେଖେ ନି ଥାଇ, ଇଟା କିଛି ଡିଫରେଣ୍ଟ ଥିଲା। ତ ଇଟା ହଉଛେ ଆମର୍ NTPC plant ଭିତର। ଯେ ଯେ ନିହା ଦେଖ କେଭେ, ଦେଖି ପକ, ପୁରା ଡିଟୋ ଏନ୍ତା ଅଛେ, ବୁଝଲ ତ। ଏନ୍ତି ଟାଉନସିପ୍ ଇଟା ସେଟା ସବୁ ବହୁତ ବଢ଼ିଆ ସେ ବନେଇଛନ୍। ଆଉ ଇଟା କେନ୍ ଜାଗା ଯେ ନି ଜାନି, ବଟ୍ ଇଟା ବି ବହୁତ ବଢ଼ିଆ ସେ ବନା ହେଇଛେ। ସୋ ଦେଖିପାରଲ କେତେ ସୁନ୍ଦର ଭାବେ ସବୁ ଜିନିଷଟା ଅର୍ଗାନାଇଜ୍ କରାହେଇଛେ। ଆଉ ଇନେ ଯେତ୍କି ବି ଷ୍ଟଲ୍ ମଢ଼ା ହେଇଥିଲା, ଯେନ୍ତା କି ପହେଲାନୁ କହେଲି, ହ୍ୟାଣ୍ଡକ୍ରାଫ୍ଟ ଥ୍ରୋନୁ କରାହେଇଛେ। ଇଟା ଦେଖ, ସବୁ ନିଜର ହାତେ ଲୋକମାନେ ବନେଇଛନ୍। ଆଉ ମତେ ତ ଲାଗଲା, ହେଇ NTPC ଭିତରର୍ ହିଁ ଲୋକମାନେ ଇଟା ସବୁ କରିଛନ୍। ତ ଇ ବେଗ୍ ମାନେ ବି ବହୁତ ସୁନ୍ଦର, ମାନେ ପର୍ସ ମାନେ ବି ବହୁତ ସୁନ୍ଦର ସୁନ୍ଦର ଲାଗୁଥିଲା। ମାନେ କେନ୍ କେନ୍ଟା କମ୍ ପ୍ରାଇସ୍ ଥି ବି ମିଲୁଥିଲା, କେନ୍ କେନ୍ଟା ବେଲେ ମୁଇଁ ଯାଇ କହୁଛି, "ଛତାଟା କେତେ ଟଙ୍କା?" ତ କହୁଛନ୍, "ଛତା ନୁହେଁ, ଲେମ୍ପ ଆଏ" କହିକିରା। ତ ଓହୋ କହେଲି, ଆମେ ନି ଜାନି ନା, ବେଲେ ପଚରେ ପକାଅ ସେ। ଆଉ ମାନେ ବହୁତ ସୁନ୍ଦର ସୁନ୍ଦର ବେଗ୍, ଆଉ ବି ବହୁତ ଜିନିଷ୍ ମାନେ ଅଛେ, ଯେନ୍ଟା କି ମୁଇଁ ଦେଖିଛେଁ ଆଉ ତମକେ ମାନକେ ବି ଦେଖାବି। ଆଉ ପାଖର୍ ପାଖର୍ ଯେ ଯେ ଅଛ, ଦଲ୍ଲୀପାଲି ପାଖର୍ କହ, ଆଉ ନିହା ଜାନ ଇନର୍ କିଛି ମାନେ ମେଲା ହଉଛେଟା, ତ ଆସିକିରା ଦେଖିପାର। ଇଟା ସାୟଦ୍ 19 ତାରିଖ ତକ୍ ଥିବା, ପତା ନିନ, ସଠିକ୍ ଡେଟ୍ଟା ମୁଇଁ ନି ଜାନି, ବଟ୍ 19 ତାରିଖ ତକ୍ ଥିବା ଲେଖେ ଲାଗୁଛେ। ତ ଇଟା ଆମେ ସବୁ ଦୁକାନ ଯାଇ ଯାଇ ପଚରଉଛୁଁ। ଆଉ ଇଟା ଶଙ୍ଖନୁ ତିଆରି ହେଇଛେ ଇ ସବୁ ଜିନିଷ୍, ଇ ଷ୍ଟଲ୍ଟା। ତ ଇନେ ମୋର୍ ଦିଦି ଦୁଇଟା ଜିନିଷ୍ ଘିନ୍ସି। ଆଉ ଦେଖ, ଇନେ ଲୋକମାନେ ଷ୍ଟଲ୍ ମଢ଼େଇଛନ୍, ତାର୍ ସଙ୍ଗେ ସଙ୍ଗେ କିନି ଇନେ ତାମାନେ ବନଉଛନ୍ ବି, ତାଙ୍କର୍ ମାନେ ଆର୍ଟକେ ଦେଖଉଛନ୍। ତ ଇମାନେ ଦେଖ, ହେନେ ପେଣ୍ଟ କରୁଥିଲେ। ହେଟା ମୁଇଁ କ୍ୟାମେରା ପୁରା ବୁଲେଇ ବୁଲେଇ କିରା, ବୁଲେଇ ବୁଲେଇ କିରା ଦେଖୁଛେଁ। ଆଉ ମୋର୍ ଦିଦି କେନ୍ଟା ଗୁଟେ ଘିନ୍ବି କହୁଥିଲା। ହଁ, ସିଆଡ଼େ ମାନେ ଜଗନ୍ନାଥ ଭଗବାନର ଅଛେ କହ, ତ ହେଟା ଘିନ୍ବି କହୁଥିଲା। ତ ଇନେ ଦେଖ, ତାମାନେ ମାନେ ବନଉଛନ୍ ବି ଆଉ ବିକୁଛନ୍ ବି। ତ ଏଇଟା ବହୁତ ଭଲ୍ ଲାଗଲା। ତ ଇ ଦୁଇଟା ଜିନିଷ୍ ମୋର୍ ଦିଦି ଘିନଲା କହ ଭଗବାନର। ଆର୍ ଦେଖ, ଆମର୍ ବ୍ୟାକ୍ ସାଇଡ଼୍ରେ ଯେନ୍ ଅଛନ୍ କିନି, NTPCର ମାନେ ବଡ଼େ ବଡ଼େ ଅଫିସର ମାନେ ଅତ୍, ତାହାକର୍ ଲାଗି ଖାସ୍ ଇଦି କ୍ୟାମେରା ବି ଅଛେ ହେଲା। ବଟ୍ କେତେ ସୁଇଟ୍ ପର୍ସନ୍ ମାନେ ଅତ୍ ଯେ ଏନ୍ତା କହେତେ ଯେ ହାମକେ ଛାଣ, ଆମେ ଦେଖମୁ କହିକିରା ସେମାନେ ଏକ୍ସପ୍ଲୋର କରିକି ଆସିଥିଲେ। ବଟ୍ ଇଟା ନି, ତାମାନେ କହିଲେ ନି, ତମେ ମାନେ ପହେଲା ଦେଖ, ତମେ କାଣା କରୁଛ ଯେ କର, ଦେନ୍ ଆମେ କରମୁ। ତ ବହୁତ ଖୁସି ଲାଗଲା ତାଙ୍କର ଏତ୍କି ମାନେ ସୁଇଟେବଲ୍ ନେଚର୍ ଦେଖିକିରା। ତ ଇ ସବୁ ଜିନିଷ୍ ବି ହ୍ୟାଣ୍ଡକ୍ରାଫ୍ଟ ଏ, ମାନେ ଲୋକମାନେ ହାତେ ବନେଇଛନ୍। ତ ମତେ ତ ବହୁତ ବଢ଼ିଆ ଲାଗୁଥିଲା, ବାକି ମୋର୍ ଜର୍ନି ଘିନିଦେଲା, କାଁ କହେବ ପରେ। ଆଉ ଇନେ ସବୁ ମାନେ ଘରେ ଯେନ୍ ଡେକୋର୍ କରବାର୍ ସାମାନ ମାନେ ଅଛେ। ଆଉ ଇଟା କାଣା ଯେ ମୁଇଁ ଜାନି ନି ପାରଲି, ବଟ୍ ଭିଡ଼ିଓରେ ଦେଖେଇ ଦେଇଛେଁ, ଯଦି କିଏ ଜାନିଥିବ ବେଲେ କମେଣ୍ଟ କରିକିରା ବତାବ। ଆଉ ଇଟା ବି ଦେଖ, ସବୁ ମାନେ ଇନେ ଅଲ୍ ଥିଙ୍ଗ ହ୍ୟାଣ୍ଡକ୍ରାଫ୍ଟ ଜିନିଷ୍ ଏ। ତ ଯେତ୍କି ବି ଜିନିଷ୍ ଦେଖୁଛ ହ୍ୟାଣ୍ଡକ୍ରାଫ୍ଟ ଏ, ଆଉ କିଛି ବତେଇ ନି ଲାଗେ ତମକେ। ତ ଇନେ ଦେଖ, ଭଗବାନର କାଁ କହେସନ୍ ଇଟା, ଫଟୋ କଭର୍। ତ ମୁଇଁ ବହୁତ କଥା ଲାଗିଦେଲେ ବକର ବକର ହେଇଯିବା। ତ ଚଲ, ମୁଇଁ ସବୁ କହିଦଉଛେ, ସବୁ ହ୍ୟାଣ୍ଡକ୍ରାଫ୍ଟ ଏ। ଆଉ ଏଖେନ୍ ମ୍ୟୁଜିକ୍ ଲଗେଇକିରା ଦେଖଉଛେ। ଏଇନେ ମୋର୍ ଜିଜୁ ବି ତାଙ୍କର୍ ବ୍ଲଗ୍ ବନଉଛନ୍, ତ ତାଙ୍କର୍ ବ୍ଲଗ୍କେ ବି ଟିକେ ଚେକ୍ ଆଉଟ୍ କରିଦେବ, ଧନିସ୍ ଫର୍ you. ତ ଇନେ ବି କାଠର ବନା ହେଇଛେ। ଆଉ ଏଇଟା କେତେ କେତେ ଟଙ୍କା କହୁଥିଲେ। ଆଉ ଗୁଟେ ବଢ଼ିଆ କଥା ମତେ ବଢ଼ିଆ ଲାଗଲା। ଦେଖ, ସାଇଡ୍ ଆଡ଼େ ଜଣେ ବସିଛନ୍ ଆଉ ସେ ବନଉଛନ୍। ଆଉ ପଛେ କିନି ଇଟା ମାନେ ବୁଦ୍ଧ ଦେବର, ମାନେ ତାଙ୍କର୍ ମୁଡ୍ ବନଉଥିଲେ କହ, ପୁରା ଶରୀର ବି ବନାବେ। ତ ହାମକେ ଆସିକିରା ତମେ ମାନେ ଚେକ୍ କରି ପକାଅ। ଇନେ ଯେତେ ବି ଲୋକ୍ ଥିଲେ କିନି ପୁରା ସୁଇଟ୍ ସୁଇଟ୍, ମାନେ ତାଙ୍କର କଥାବାର୍ତ୍ତା, ବିହେଭିୟର ମତେ ବହୁତ ଭଲ୍ ଲାଗଲା। ବିନିତାକେ ଯେ ମାସ୍କ ହାପି ଯେ ମାସ୍କ ନାଇଁ ଖୋଲେ ନା ଆରେ। ନାହେଲେ ମୋର୍ ଭାଟ ପେଟବା ମନ। ସୋ, ମୀନା ବଜାର ଲେଖେ ମାନେ ହ୍ୟାଣ୍ଡକ୍ରାଫ୍ଟ ବାଲା ବୁଲି ସାରଲୁ, ଆଉ ସାଇଡ୍ ଆଡ଼େ ନ ତାର୍ କାଁ କହେସନ୍ ଯେ ହେ ସବୁ ନୃତ୍ୟ ସଙ୍ଗୀତ ବାଲା ସେସନ୍ ବି ଥିଲା କହ, ତ ହେଟା ବି ଦେଖି ଦୁଖା କରି ଆଇଲୁ। ଆଉ ଏନେ ମୋମୋ ଖାଉଛୁଁ। ଆଉ ଖାଇବାରେ ବି ବହୁତ ଭେରାଇଟି ଥିଲା, ମୋମୋ, ଆଇସ୍କ୍ରିମ୍, ଗୁପଚୁପ୍, ଢୋସା, ବିରିୟାନୀ, ଗୁଲାବ ଜାମୁନ, ମତଲବ ବହୁତ ଭେରାଇଟି ଥିଲା କହ। ତ ଏଇନା ଆମେ ଖାଉଛୁଁ ମୋମୋ। ଧରିତ୍ରୀ ବାବୁକେ ଧରିଛେ। ମୋର୍ ଜିଜୁ ଖାଇ ସାରସନ୍, ସେନୁ ବାବୁକେ ଧରସନ୍ ବେଲେ ମୋର୍ ଦିଦି ଖାଏସି। ତ ବହୁତ ସୁନ୍ଦର। ଯଦି ଆମର୍ ପାଖର୍ କିଏ କିଏ ଅଛ, ବୁଲବାର୍ ଲାଗି ଚାହୁଁଛ, ଆଏବାର୍ ଲାଗି, ତ ଆସିପାର, ଏନ୍ତା କିଛି ନି। ବାକି ହେଲମେଟ୍, ମାସ୍କ, ଇଟା ସେଟା ଟିକେ ଖାଲି ଚିନ୍ତା, ଆଉ କିଛି ନି। ଦେଖ, ଏଖାନ ଦେଖ। କାଏଁ ପାଏନ୍ କେଟା? ଜଲଜିରା ଟାଇପର। 15 ଟଙ୍କା। थोड़ा महंगा है इधर रहने का, खाने का। ସୋ, ଆମର୍ ଖାନା ପିନା ବି ସରିଗଲା। ଇଟା ମାନେ ଆମର୍ ଛୁଆମାନକର୍ ଆଡ଼େ ଆଇଛୁଁ କହ, ମାନେ ଦୁଲି ଦୁଲା କାଏଁ କାଣା ଅଛି। ଦୁଲି କହିଲେ ଇଟା କାଏଁ ବୋଟିଂ କରୁଛନ୍ ଛୁଆମାନେ, ଆଉ ସାଇଡ୍ ଆଡ଼େ ବି କିଛି କିଛି ଅଛେ କହ। ତ ଇଟା ଆମେ ଆସିଛୁଁ। ବାବୁକେ ଧରି ପାରବୁ ତ? ରହିଗଲୁ ରେ। ଦେଖ ତ ଶାଢ଼ୀ। ସୋ, ଆମେ ଏଖେନ୍ ଯିମୁ କେନ୍ତା, ପଳେଇ ପୁରା ଯିମୁ କେନ୍ତା? ଓ ବା, ଏ ବେଟା, ନା ଜି। ଏ ମା। ସବୁ ଭାଇ ମାନକେ। ହ୍ୟାଲୋ, ହାଏ କହିଦିଅ। ହାଏ ଫ୍ରେଣ୍ଡସ୍ କହିଦିଅ। ହାଏ ଫ୍ରେଣ୍ଡସ୍। ହେଲା। ये तो बहुत महान था। जगत जननी सीता का अन्याय है। इसमें क्या अन्याय है? तुम्हारा कृत्य ही ऐसा था। किंतु आज तो प्रत्येक मानव ସୋ, ଏଖେନ୍ ଆମେ ମାନେ ବୁଲି ସାରିଦେଲୁ, ଖାନା ପିନା କରି ସାରିଦେଲୁ। ଇ ଦିନ ବି ବାଟ ଅଛେ ରେ, ତୁଇ ନି ଦେଖି? ଆମେ ପାଖୁ ଏନୁ କାଜେ। ସବୁଥି ବାଟ ଅଛେ, ସବୁଥି ବାଟ। ତ ଆମର ସରଲା, ବାକି କଥା ମୁଇଁ ଯାଇକିନା ଘରେ କହୁଛେ ତମକେ ମାନକେ, କାଣା କେନ୍ତା ଲାଗଲା, କାଣା ନି ସବୁ। ସୋ, କାଲ୍ ରାତି ଆସଲି ଆଉ କିଛି କରି ନି ପାରଲି, ମାନେ ମତେ ଥକା ଥକା ଲାଗୁଥିଲା, ତ ମୁଇଁ ଶୁଇ ପଡ଼ଲି। ଏଟା ନେକ୍ସଟ ମର୍ଣ୍ଣିଂ ଏ, ମାନେ ଭିଡିଓ ଯେତେଖନ୍ ଦେଖୁଛ କିନି ତାର ସକାଲ ସକାଲ ଏଟା। ସୋ, ବହୁତ ବଢ଼ିଆ ଏକ୍ସପିରିଏନ୍ସ ଥିଲା କାଲିହର, ମାନେ ବଢ଼ିଆ ହିଁ ଥିଲା। ଦେଖଲ ତ ଆଉ କାଣା ହିଁ ବତାବି। ତ ଆମର ପାଖର ପାଖର ଯିଏ ବି ଅଛ ଦେଖି ପାରବ, 19 ତାରିଖ ତକ୍ ଏଇଟା ଥିବା। ସୋ, କିଛି ନି, ଏତ୍କି ଦୂର ଭିଡିଓ ଦେଖଲ ବେଲେ ଲାଇକ୍, କମେଣ୍ଟ, ସେୟାର କର। ଯେ ଯେ ମୋର୍ ଚ୍ୟାନେଲ୍ କେ ନୂଆ କରି ଅଛେ, ସବସ୍କ୍ରାଇବ୍ କର। Love you all. Tata.